କରୁଛେଁ ମୋର୍ ଇ ଚ୍ୟାନେଲରେ। ନବରାତ୍ରି ଆସଲାନ, ତ ନବରାତ୍ରିର ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା। ଆଜି ନବରାତ୍ରିର ପହେଲା ଦିନ ଏ, ମା ସମଲେଇ ଆପଣମାନଙ୍କୁ ଭଲସେ ରଖୁ। ତ ଆଜି ମୁଇଁ ଆପଣମାନଙ୍କର ଲାଗି ନବରାତ୍ରି ସ୍ପେଶାଲ ରେସିପି ନେଇକିରି ଆସିଛେଁ। ତ ଚାଲୁନ୍ ରେସିପିକେ ଦେଖୁନ୍, ଯଦି ଭଲ୍ ଲାଗୁଛେ ବେଲେ ତ ଜାନିଛନ୍ ଲାଇକ୍ ଆଉ ସେୟାର କରିଦେବେ। ମୋର୍ ଚ୍ୟାନେଲକେ ଯଦି ନୂଆ ଦେଖୁଛନ୍ ଆଉ ସବସ୍କ୍ରାଇବ୍ ନୁହେଁ କରନ୍ ବେଲେ ସବସ୍କ୍ରାଇବ୍ କରିଦଉନ୍, ସାଇଡ୍ର ଘଣ୍ଟି ଚିହ୍ନଟା ଦବେଇ ଦେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ନବରାତ୍ରି ସ୍ପେଶାଲ ଗୁଟେ ବଢ଼ିଆ ଆଇଟମ୍। ଆପଲ୍ ଆଉ ବାନାନାକେ ନେଇକିରି ଆମେ ମିଲ୍କସେକ୍ ବନାମା ଆଜି, ଯେନ୍ଟା କି ବହୁତ ହି ଟେଷ୍ଟି ଲାଗ୍ସି ଆଉ ବହୁତ କମ୍ ଟାଇମ୍ରେ ବି ବନି ଯାଏସି। ନବରାତ୍ରିରେ ଆପଣ ବନେଇକିରି ତାକେ ପିଇ ପାରବେ। ପହଲା ଗୁଟେ ମିକ୍ସିଂ ଜାର୍ ନେମା, ହେଥି ଆପଲ୍କେ ପକେଇଦେମା। ଆପଲ୍ ମୁଇଁ ଇନୁ ଗୁଟେ ନେଇଛେଁ ଆଉ ଇତାକେ ଖଣ୍ ଖଣ୍ କରି କାଟି ଦେଇଛେଁ। ଆଉ ଦେଖୁନ୍, ଇ ସାଇଜ୍ର ମୁଇଁ ଇତାକେ କାଟିଛେଁ, ଯେନ୍ତା ଭଲସେ ପିସି ହେବା ଇଟା। ଆଉ ଇନୁ ଗୁଟେ କଦେଲକେ ମୁଇଁ ନେଇଛେଁ, ହେଟାକେ ବି କାଟି ଦେଇଛେଁ ଆଉ ଇନୁ ପକଉଛେଁ। ଇତାର୍ ପରେ ମିଠା ଲାଗି ଆମେ ଇନୁ ଚିନି ପକାମା। ମୁଇଁ ଇନୁ 2 ଚାମଚ ଚିନି ନେଇଛେଁ, ଆପଣ ଯେତ୍କି ଚାହେବେ ହେତ୍କି ଦେଇପାରବେ ଏଥି ଆପଣଙ୍କର ସ୍ୱାଦ ହିସାବରେ। ଆଉ ଇନୁ ଇଲାଇଚି ଗୁଣ୍ଡ ଟିକେ ବାଗି ମୁଇଁ ଦଉଛେଁ, ଜଷ୍ଟ ଗୁଟେ ପିଞ୍ଚ ବାଗି ପକାବେ, ଭଲ୍ ଫ୍ଲେଭର ଆସବାର୍ ଲାଗି। ତାର୍ ପରେ ଆମେ ଇନୁ ଗୁରସ୍ ପକାମା। ଗୁରସ୍ ଇନୁ ମୁଇଁ ଗୁଟେ ଗ୍ଲାସ୍ ପକଉଛେଁ, ଯେତ୍କି ଗ୍ଲାସ୍ ବନାବେ ହେତ୍କି ଗ୍ଲାସ୍ ଗୁରସ୍ ପକାବେ ଏଥି। ତାର୍ ପରେ ଦେ ଖାପିକିରି ଆମେ ଗ୍ରାଇଣ୍ଡିଙ୍ଗ କରିଦେମା ଭଲସେ, ଯେନ୍ତା ଭଲସେ ସବୁ ବିଲବା ହେ ହିସାବରେ ଗ୍ରାଇଣ୍ଡିଙ୍ଗ କରବେ ତାକେ। ତ ରେଡ଼ି ଅଛେ ଆମର୍ ଆପଲ୍ ବାନାନାର ମିଲ୍କସେକ୍। ଥରେ ଯେନ୍ତା ହେଲେ ବି ମୋର୍ ପ୍ରୋସେସ୍ରେ ବନେଇକିରି ଦେଖବେ ଇ ମିଲ୍କସେକ୍, ବହୁତ ବଢ଼ିଆ ଲାଗ୍ସି। ଇ ନବରାତ୍ରରେ ବନଉନ୍ ଆଉ ପିଉନ୍, ପେଟ୍ ବି ବହୁତ ଥଣ୍ଡା ରଖ୍ସି। ମୁଇଁ ଉପରେ ଟିକେ ଚେରି ଆଉ ବର୍ନଭିଟା ଟିକେ ବାଗି ପକେଇ ଦଉଛେଁ, ବହୁତ ବଢ଼ିଆ ଲାଗ୍ସି ଏଥିର୍ ଫ୍ଲେଭର, ବର୍ନଭିଟାର ଟିକେ ଟିକେ ଟେଷ୍ଟ ଆସ୍ବା ବେଲେ। ତ ଇ ପ୍ରୋସେସ୍ରେ ଥରେ ଯେନ୍ତା ହେଲେ ବି ବନେଇକିରି ଦେଖବେ ଇ ନବରାତ୍ରିରେ, ପେଟ୍ ବି ବହୁତ ଥଣ୍ଡା ରଖ୍ସି। ଆଉ ନବରାତ୍ରିରେ ବହୁତ ଜଣଙ୍କର ଉପାସ ଥିସି, ତ ଇତାକେ ବନେଇକିରି ଆପଣ ପିଇ ପାରବେ ଆରାମସେ। ବନଉନ୍ ଆଉ ମତେ ବତଉନ୍ କେନ୍ତା ଲାଗଲା ଆଜିର୍ ରେସିପି। ଫେର୍ ଭେଟମା ଆଉ ଗୁଟେ ନୂଆ ରେସିପି ସାଙ୍ଗେ।